ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ତନ୍ତଶ୍ରୀ ନିକେ। ଆପଣମାନେ ତ ବହୁତ ସାରା ସମ୍ବଲପୁରୀ ଶାଢ଼ୀ ଦେଖିଥିବେ, ଆଜି କିନ୍ତୁ ଗୁଟେ ୟୁନିକ୍ ଡିଜାଇନ ଉପରେ ଆମେ ଦେଖମା କୁର୍ତ୍ତି ମାନେ। କେତେ ଟଙ୍କା ପଡୁଛେ ମ୍ୟାଡମ? ଇଟା 1400। 1400 ଟଙ୍କାରେ ଆସି ଯାଉଛେ। ଇଟା କେତେ ଟଙ୍କା ପଡୁଛେ? ଇଟା ବି 1300। ଟଙ୍କାରେ। ଇଟା ଗୁଟେ ବହୁତ ବଢିଆ ଲାଗୁଛେ ଦେଖୁନ୍। ତାର ବାଦ ଇଟା ଗୁଟେ ଦେଖୁନ୍, ଯେନ୍ଟା ବି ଆପଣଙ୍କୁ ପସନ୍ଦ ଲାଗୁଛେ, ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନରେ ଫ୍ଲାସ୍ ହଉଛେ, ଏନୁ ପଠେଇଦେଲେ ଫୁଲ କୁର୍ତ୍ତିର ଫଟୋ ଆଉ ପ୍ରାଇସଟା ମେନସନ କରିଦେବେ। ଆଉ ଫୁଲ ଭିଡିଓ ବି ଆମେ ଦେଇ ଦେଇଛୁ ସଜେଷ୍ଟେଡ ଭିଡିଓରେ, ଆପଣମାନେ ଯାଇକରି ଚେକ୍ କରିନେବେ। ଏଇଟା ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନର କୁର୍ତ୍ତି ମାନେ। ଏଇଟା ଏମ୍ବ୍ରଏଡରୀ ୱାର୍କ ଉପରେ ଅଛି। ଦେଖୁନ୍, ଏମ୍ବ୍ରଏଡରୀ ୱାର୍କରେ ଏଇଟା ସବୁ ସମ୍ବଲପୁରୀ କପଡ଼ା ନା? ଅରିଜିନାଲ ସୂତା। ସମ୍ବଲପୁରୀ କପଡ଼ା। ଆଉ ଏଇଟା ଦେଖୁନ୍, ଏଇଟା ନିଜେ ହ୍ୟାଣ୍ଡ ୱାର୍କ କରିଛନ୍। ଦେଖୁନ୍, ତାର ବାଦ ଏଇଟା ଗୁଟେ ଆସି ଯାଉଛି। ଦେଖୁନ୍, ଏମ୍ବ୍ରଏଡରୀରେ କେତେ ସୁନ୍ଦର ସୁନ୍ଦର ଡିଜାଇନ, ଗଲା ଡିଜାଇନ ଦେଖୁନ୍, ବହୁତ ବଢିଆ ଲାଗୁଛେ ପୁରା। ଏଇଟା ସବୁନର ପ୍ରାଇସ୍ ତ ସବୁ ଅଲଗା ଅଲଗା ରହୁଛେ। ତାର ବାଦ ଏଇଟା ଦେଖୁନ୍, ଏଇଟା ଗୁଟେ ବହୁତ ବଢିଆ ଲାଗୁଛେ। ଏଇଟା ପ୍ରାଇସଟା କେତେ ଅଛେ? ଏଇଟା 1400 ଅଛି। 1400 ଟଙ୍କାରେ ଏଇଟା ଗୁଟେ ଦେଖୁନ୍, ଭି ନେକରେ ଆସି ଯାଉଛି। ଦେଖୁନ୍, ଏଇଟା ଆସି ଯାଉଛି ଦେଖୁନ୍, ଟେରାକୋଟା ଡିଜାଇନ। ସେଟରେ। ପୁରା ସେଟ୍ ବି ଆସି ଯାଉଛି। ଏଇଟା ଗୁଟେ ମସ୍ତ ଲାଗୁଛେ ଦେଖୁନ୍, ସେଟରେ ପୁରା ଆସି ଯାଉଛି। ଏଇଟା ଗୁଟେ କୁର୍ତ୍ତି ଆସିଗଲା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନର କୁର୍ତ୍ତି ମାନେ। ଏଇଟା ଦେଖୁନ୍, ଫେନ୍ସି ୱାର୍କ ଉପରେ ଅଛି ନା? ଫେନ୍ସି ୱାର୍କରେ ଅଛି। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ବହୁତ ବଢିଆ ଲାଗୁଛେ। କେତେ ସାରା କଲେକ୍ସନ ଅଛି ଦେଖୁନ୍। ଜଲଦି ଜଲଦି ତ ଏଇଟା ଭିଡିଓ, ସର୍ଟସ ଭିଡିଓ ଲାଗି ଜଲଦି ଜଲଦି ଦେଖା ହଉଛି, ନାହେଲେ ଲଙ୍ଗ ଭିଡିଓରେ ଆପଣମାନେ ପୁରା ଡିଟେଲ୍ସରେ ଦେଖିପାରବେ। ଆଉ ଲଙ୍ଗ ଭିଡିଓର ଲିଙ୍କଟା ତ ସଜେଷ୍ଟେଡ ଭିଡିଓରେ ଦିଆ ହେଇଛେ। ଦେଖୁନ୍, ଆଉ ନମ୍ବରଟା ଯେନ୍ ସ୍କ୍ରିନରେ ଫ୍ଲାସ୍ ହଉଛେ, ହେନୁ ଆପଣମାନେ କଣ୍ଟାକ୍ଟ କରିପାରବେ ମ୍ୟାଡମଙ୍କର ସାଙ୍ଗେ। ଏଇଟା ଗୁଟେ ଦେଖୁନ୍, ବ୍ଲାକ୍ ସାଙ୍ଗେ ଏଇଟା ବେବି ପିଙ୍କର କମ୍ବିନେସନ ଅଛି। ଦେଖୁନ୍, ଏଇଟା କେତେ ସାରା କଲେକ୍ସନ ମାନେ ଅଛି, ସେଣ୍ଟର କଟ୍, ସାଇଡ କଟ୍, ବହୁତ ବଢିଆ ଲାଗବା। ଏଇଟା ଗୁଟେ ୟୁନିକ୍ ଲାଗୁଛେ। କଲର ଖାଲି କହିବେ ଆପଣମାନେ, ମ୍ୟାଡମ ସବୁ ବନେଇକି ଦେଖେଇ ଦେଇଦେବେ ଆପଣମାନଙ୍କୁ। ତାର ବାଦ ଏଇଟା ଆସୁଛି, ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ବହୁତ ବଢିଆ ଲାଗୁଛେ। ଦେଖୁନ୍, ଟାଇ ଟାଇରେ ସମ୍ବଲପୁରୀ ୱାର୍କ ହେଇଛେ। ତାର ବାଦ ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ଦେଖୁନ୍, ଏଇଟାର ଗଲା ଡିଜାଇନ ବି ବହୁତ ବଢିଆ ଅଛି ପୁରା। ଏଇଟା ଗୁଟେ ବି ବହୁତ ବଢିଆ ବଢିଆ କଲେକ୍ସନ, ପୁରା ୟୁନିକ୍ ୟୁନିକ୍ ଡିଜାଇନର କଲେକ୍ସନ ମାନେ ଆଜି ଆସି ଯାଇଛେ। ଟାଇ ଟାଇରେ ଏଇଟା ଗୁଟେ ଗଲା ଡିଜାଇନ ଦେଖୁନ୍, ଏଇଟା ମସ୍ତ ଅଛି ଯେ। ଏଇଟା ସମ୍ବଲପୁରୀ, ଏଇଟା ସମ୍ବଲପୁରୀ କପଡ଼ା। ସପ୍ଟା ଡିଜାଇନରେ ଅଛି। ଏଇଟା ଗୁଟେ ଦେଖୁନ୍, କଉଡ଼ି ଡିଜାଇନ ଲଗା ହେଇଛେ ନା, କଉଡ଼ି ଲଗା ହେଇଛେ ଦେଖୁନ୍। ଏଇଟା ଗୁଟେ ମସ୍ତ ଲାଗୁଛେ, ଫେନ୍ସି ୱାର୍କ ସାଙ୍ଗେ ସମ୍ବଲପୁରୀ ଡିଜାଇନ। ଏଇଟା ଗୁଟେ ତ ସବୁଥିରୁ ବେଷ୍ଟ ଲାଗଲା ଇ କଲେକ୍ସନଟା। ଆପଣଙ୍କୁ କେନ୍ଟା ଭଲ ଲାଗଲା ଖାଲି କମେଣ୍ଟ ସେକ୍ସନରେ ଟିକେ ଜଣାବେ। ଏଇଟା ଗୁଟେ ଦେଖୁନ୍, ଏଇଟା ଟାଇ ଟାଇରେ ସେଣ୍ଟର କଟ୍ ହେଇଛେ। ଦେଖୁନ୍, ସମ୍ବଲପୁରୀ ଅଛି, ଏଇଟା ଟେରାକୋଟା ଡିଜାଇନ। ଆଉ ତାର ବାଦ ଆମେ ଦେଖିଦେମା, ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ଆସିଗଲା, ଏଇଟା ବି ଟାଇ ଟାଇରେ ଅଛି। ଟାଇ ଟାଇରେ। ହଁ, ଟାଇ ଟାଇରେ ଅଛି। ଦେଖୁନ୍, ଏଇଟା ଅଛି ବିଚିତ୍ରାପୁରୀ ଡିଜାଇନରେ। ଏଇଟା ଗୁଟେ ଅସ୍ପିନିରେ, ଟାଇ ଟାଇରେ ଅସ୍ପିନିରେ ଆସିଗଲା। ଦେଖୁନ୍, ପାରବେ କେନ୍ସି ନିକେ ବି ଆପଣମାନେ ପିନ୍ଧିକରି ଗଲେ ସମସ୍ତେ ତ ଖାଲି ପଚରଉଥିବେ କେନୁ ଆନଲେ ବୋଲି। ଦେଖମା, ଏଇଟା ଗୋଟେ ପିନ୍ଧବାର୍ ଲାଗି ବି ଏଇଟା ବହୁତ କମ୍ଫର୍ଟେବଲ। କାହିଁ ଲାଗି ଏଇଟା ଥରେ ୱାଶ କରା ହେଇକିନା କରା ହଉଛେ। ହଁ, ୟୁନିକ୍ ଡିଜାଇନରେ ଅଛି, ଯେନ୍ଟା କି ଫୁଲ ଭିଡିଓର ଥମ୍ବନେଲରେ ଅଛି। ଦେଖୁନ୍, ଆଉ ଏନ୍ତା ତ ବହୁତ ସାରା କଲେକ୍ସନ ଅଛି, ଯେତେ ଦେଖିଲେ ତ ନାଇଁ ସରେ। ବାକି ଆପଣମାନେ ଭିଜିଟ କରନ୍ତୁ ତାଙ୍କର ଘରକେ, ନା ହେଲେ ଆପଣମାନେ ତାଙ୍କର ନମ୍ବର ଯେନ୍ ଭିଡିଓର ସ୍କ୍ରିନରେ ଦିଆ ହେଇଛେ, ହେନୁ କଣ୍ଟାକ୍ଟ କରୁନ୍, ଆପଣମାନଙ୍କୁ ସବୁ କୁର୍ତ୍ତିର ଫଟୋ ମାନେ ମିଳିଯିବା, ଆଉ ନିଜେ ବି କଷ୍ଟମାଇଜ ଆପଣମାନେ କରେଇ ପାରବେ।